ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼ର। ଦର୍ଶକ ବନ୍ଧୁ, ଆଜ୍ ଫେର୍ ଆଇଛେଁ ଆପଣଙ୍କର ସାମ୍ନାଥି କିଛି ନୂଆ ଖବର ନେଇକରି, କିଛି ନୂଆ ତଥ୍ୟ ନେଇକରି, କିଛି ନୂଆ ସୂଚନା ନେଇକରି। ବର୍ଷା ହଉଛେ ସୁନ୍ଦରଗଡ଼ ଲଗାତାର, ରୀତିମତ ଭାବରେ ଆପଣ ଦେଖୁଥିବେ। ଆଜ୍ ଗୁଟେ ଆମେ ହେନ୍ତା ଜାଗାଥି ଠିଆ ହେଇଛୁଁ, ଯେନ୍କି ଆମର ଉପରେ ବର୍ଷା ନି ପଡ଼ବାର୍। ଆଉ ବର୍ଷା ବି ହେବାର୍ କଥା, ବହୁତ ବରଷ ବାଦ ଏନ୍ତା ବର୍ଷା ହଉଛେ। ଆଉ ଫେର୍ ଏଟା ବର୍ଷା ଯିବାର ଆଗରୁ ଫେର୍ ନଦୀ ନାଲା ଫେର୍ ଭରି ଯାଉଛେ ଲେଖେ ଲାଗୁଛେ। କିନ୍ତୁ ଆଜିର୍ ବିଷୟବସ୍ତୁ ବର୍ଷା ବିଷୟରେ ନୁହେଁ ଦର୍ଶକ ବନ୍ଧୁ। ଆଜିର୍ ବିଷୟବସ୍ତୁ ହଉଛେ ଫେର୍ ପୌରପାଳିକା, ଫେର୍ ହଉଛେ ମାନେ ନାରୀ ସମ୍ମାନ ବିଷୟରେ ଆଜ୍ ଆମେ କଥା ହେମା। ଯେନ୍ତାକି ଆପଣମାନେ ସୋସିଆଲ ମିଡ଼ିଆରେ ଦେଖୁଥିବେ, ଯେନ୍ତାକି ପେପରରେ ବି ମାନେ ଆଜ୍ ବାହାରିଛେ ଯେ ପୌରପାଳିକାରେ କେହି ଜଣେ ବ୍ୟକ୍ତି ତାଙ୍କର ପୁଅ ସାଙ୍ଗେ ଯାଇକରି ସେନର୍ ଜଣେ ମହିଳା କର୍ମଚାରୀକେ ଦୁର୍ବ୍ୟବହାର ପ୍ରଦର୍ଶନ କରିଛନ୍। ଏଇଟା ଅନ୍ ରେକର୍ଡ ଅଛେ, ଯେନ୍ତାକି କମ୍ପ୍ଲେନ୍ ହେଇଛେ, ଇଓ ମ୍ୟୁନିସିପାଲିଟି ଥାନାରେ କମ୍ପ୍ଲେନ୍ ଦେଇଛନ୍। ସେଟା ଏଫଆଇଆର ରେଜିଷ୍ଟର ହେଇଛେ କି ନି ହେଇଛେ, ସେଟା ଅଲଗା କଥା ଦର୍ଶକ ବନ୍ଧୁ, କିନ୍ତୁ ଏଫଆଇଆର ଲାଗି ଯାଇଛେ, ସେଟା ପରବର୍ତ୍ତୀ ସମୟରେ ଆମେ ତାର ଉପରେ ଆହୁରି ଆଲୋଚନା କର୍ମା। ହୁଏତ ଏନ୍ତା ବହୁତ ବିଷୟବସ୍ତୁ ଯେନ୍ତାକି ଲୋକଲୋଚନକେ ଆସି ନି ପାରେ, ଯେନ୍ତାକି ଥାନାନେ କେସ୍ ହେବାର ଆଗରୁ କମ୍ପ୍ରମାଇଜ୍ ହେଇଯିସି, ବେଲେ ଇ କେସ୍ କାଏଁ କମ୍ପ୍ରମାଇଜ୍ ହେଇଯିବା, ହେଇ ବିଷୟରେ ଆଜ୍ ଆମେ କଥା ହେମା। ଦର୍ଶକ ବନ୍ଧୁ ଦେଖୁନ୍, ମାନେ କିଏ ଗୁଟେ ଦେଇଥିଲେ, ତାର୍ ନାଁ ତ ପେପରରେ ଆପଣମାନେ ପଢ଼ି ପାରବେ, ବାହାରିଛେ। ଇଏ ବାପ୍ ପୁଅ ଯାଇକିରି ତାଙ୍କର କାଣା ପ୍ଲାନିଂ ଥିଲା, ରାନୀ ବଗିଚାରେ କାଣା ଘର୍ ପ୍ଲାନିଂ ଲାଗି ଦେଇଥିଲେ, ସେଟା କାଣା ଡେରି ହେଇଥିଲା କହିକିରି ଯାଇକିରି ଗାଏଲ୍ ଦେଲେ, ଆଉ ମିସବିହେଭ୍ ବି କରିଛନ୍ କହିକିରି ଯେନ୍ଟା ରିପୋର୍ଟ ନୁ ଜନା ପଡୁଛେ, ମିଡ଼ିଆ ରିପୋର୍ଟ ନୁ। ତାନୁ ଚିଠି ବି ଅଛେ, ମୋର ହସ୍ତଗତ ହେଇଛେ, ଯେନ୍ଟାକି ଇଓ ପୌରପାଳିକା କମ୍ପ୍ଲେନ୍ କରିଛନ୍। ଦର୍ଶକ ବନ୍ଧୁ, ହେନ୍ତା ଅନେକ ଲୋକ୍ ତାଙ୍କର ମନ ଇଚ୍ଛା କର୍ମଚାରୀମାନକେ ମାନେ ଗାଏଲ୍ ଗୁଲୋଜ୍ ଦଉଛନ୍ ବହୁତ ସମୟରେ। ଆଉ ମୁଇଁ ନି କହେବାର୍ ଯେ ଇଥିର୍ ଲାଗି ଖାଲି ଯେନ୍ ଲୋକ୍ ଗାଏଲ୍ ଦଉଛେ ସେ ଦୋଷୀ ଆଏ କହିକରି, ସରକାରୀ କର୍ମଚାରୀମାନେ ଅନେକ ମାତ୍ରାରେ ଦୋଷୀ ରହୁଛନ୍। ଯେନ୍ତା ସୋସିଆଲ ମିଡ଼ିଆରେ ସରକାରୀ କର୍ମଚାରୀମାନକେ ବି ମାନେ ଟ୍ରୋଲ୍ କରାଯାଉଛେ ଯେ ସେମାନେ ତାଙ୍କର କାମ ଠିକ୍ ଭାବରେ ନି କରବାର୍ କହିକରି। ଆମେ ଯେନ୍ ସମୟରେ ସରକାରୀ ଅଧିକାରୀମାନେ ତାଙ୍କର କାମ ଠିକ୍ ସମୟରେ ନି କରନ୍, ଆମର୍ ନଜରକେ ଯେତେବେଲେ ଆଏସି, ଆପଣମାନେ ମୋର୍ ପୁରୁଣା ଭିଡ଼ିଓ ବି ଦେଖୁଛନ୍ ୟା ଯେନ୍ମାନେ ମତେ ଫଲୋ କରୁଛନ୍, ସେମାନେ ଦେଖୁଥିବେ ଯେ ମୁଇଁ ସେସବୁ କଥା ଉଠଉଛେଁ, ସର୍ବସମ୍ମୁଖରେ ରଖୁଛେଁ। ଖରାପ ଲାଗଲା ଯେ ଆମର୍ ପୌରପାଳିକା ଅଞ୍ଚଳ ଥି ବି ଏନ୍ତା ଗୁଟେ ଘଟଣା ଘଟି ଯାଉଛେ, ସୁନ୍ଦରଗଡ଼ ସଦର ମହକୁମା ଥି ଏନ୍ତା ଗୁଟେ ଘଟଣା ଘଟି ଯାଉଛେ, ଜଣେ ମହିଳା କର୍ମଚାରୀ, ସରକାରୀ କର୍ମଚାରୀକେ କେହି ଆସିକରି ଧମକେଇ ଦଉଛନ୍ ଦୁର୍ବୃତ୍ତ ତାଙ୍କର କାମ କରି। ଆମେ ଯଦି ଗୁଟେ ପାର୍ଟ ଛାଡ଼ିଦେମା ଯେ ସେ ତାଙ୍କର କାମ ଠିକ୍ କରିଛନ୍ କି ନାଇଁ, ସେଟା ତ ଇନକ୍ୱାରିର ବିଷୟ, ତାର ଉପରେ ଆମେ କଥା ନାଇଁ କହୁଁ। ଯଦି ବି ସେ ଦୋଷୀ ଆନ୍, ସେ ଜଣେ ମହିଳା ଆନ୍, ଯିଏ ବି ତାଙ୍କେ ଦୁର୍ବ୍ୟବହାର ପ୍ରଦର୍ଶନ କଲେ, ତାଙ୍କର ଝିଅ ବୟସର ଆନ୍, ଏନ୍ତା କରବାର୍ କଥା, ସେଟାକେ ବି ଅନେକ ଲୋକ୍ ସୋସିଆଲ ମିଡ଼ିଆରେ ମାନେ ଜଷ୍ଟିଫାଏ କରୁଛନ୍, କିନ୍ତୁ ଇଟା ଠିକ୍ କଥା ନୁହେଁ ଦର୍ଶକ। ଭାବୁନ୍, ଯେନ୍ ସୁନ୍ଦରଗଡ଼ ଥି ମାନେ ଆମେ ନାରୀକେ ନେତୃତ୍ୱ ଦଉଛୁଁ, ତାଙ୍କେ ସବଳ ବନଉଛୁଁ, ଆମେ ସୁନ୍ଦରଗଡ଼େ କାଣା, ସାରା ଦେଶରେ, ସାରା ପୃଥିବୀରେ ଏଇ କଥା ଚାଲିଛେ। ଏଖେନ୍ ଦେଖୁନ୍, ଆମର୍ ଆଇଆଇସି, ଟାଉନ୍ ଥାନା ଆଇଆଇସିରେ ଜଣେ ମହିଳା, ଆମର୍ ଏସପି ମହୋଦୟା ଯିଏ ଏଖେନ୍ ନୂଆ ଜଏନ୍ କରବେ ୟା କରଲେନ, ତାଙ୍କର୍ ଟ୍ରାନ୍ସଫର ଅର୍ଡର ଯେନ୍ ଆଇଛେ, ସୋସିଆଲ ମିଡ଼ିଆରେ ଆପଣମାନେ ଦେଖୁଛନ୍, ସେ ବି ଏଖେନ୍ ନୂଆ ଏସପି ରୂପରେ ଆସିଛନ୍। ତାନୁ ଏଖେନ୍ ଯିଏ ସଦର ଉପଜିଲ୍ଲାପାଳ ଆନ୍, ସେ ବି ଜଣେ ଆଇଏଏସ୍ ଆନ୍, ସେ ବି ଜଣେ ଲେଡି ଆନ୍। ଆଉ ଯେନର୍ ଘଟଣା ଏ ଦର୍ଶକ ବନ୍ଧୁ, ମାନେ ଇ ପୌରପାଳିକାର ଇଟା ଘଟଣା ଏ, ସେନର୍ କର୍ମଚାରୀ ଜଣକେ ଦୁର୍ବ୍ୟବହାର ପ୍ରଦର୍ଶନ ଜଣେ ଦୁର୍ବୃତ୍ତ କଲେ ନିଜର ପରିବାର ସହ ଆସିକିରି। ସେନର୍ ଯେନ୍ ମୁଖିଆ, ମାନେ ଚେୟାରମ୍ୟାନ୍ ମହୋଦୟା, ସେ ବି ଜଣେ ମହିଳା। ହେଲେ ଭାବୁନ୍, ମହିଳା ସଶକ୍ତିକରଣ ତ ଦିଶୁଛେ ଆମର୍ ଜିଲ୍ଲାରେ, ଆମର୍ ପୌରପାଳିକା ଅଞ୍ଚଳରେ, ଆମର୍ ସଦର ମହକୁମାରେ, କିନ୍ତୁ ସଶକ୍ତିକରଣ ହେଇଛେ କାଏଁ? ଏଖେନ୍ ତାର୍ ମାନେ ନଗ୍ନ ନମୁନା ଦେଖିକେ ଯେ ମିଲବା ଯେ ଯେନ୍ ମାନେ ସେଇ ମହିଳା କର୍ମଚାରୀକେ ଦୁର୍ବ୍ୟବହାର ପ୍ରଦର୍ଶନ କରୁଛନ୍, କରିଛନ୍, ତାଙ୍କର୍ ଉପରେ କାଣା ପଦକ୍ଷେପ ଗ୍ରହଣ କରାଯାଉଛେ କହିକରି। କି ମାନେ ଏଖେନ୍ ଦେଖୁନ୍, ପୁଲିସ ଯେନ୍ତା କାହାର ନାଁ ଥି କେସ୍ ହଉଛେ ହେଲେ ସାଙ୍ଗେ ସାଙ୍ଗେ ଆରେଷ୍ଟ କରିକରି କୋର୍ଟକେ ଫରୱାର୍ଡ କରି ଦଉଛନ୍। କିନ୍ତୁ ଇ କେସ୍ ଦେଖୁନ୍, ସେ ଯାହାର ନାଁ ଥି କେସ୍ ହେଇଛେ, ସେ ହଉଛନ୍ ଜଣେ ପୁଞ୍ଜିପତି, ନିଶ୍ଚିତ ଭାବରେ ଆପଣ ଜାଣିଥିବେ। ତାଙ୍କର ପ୍ରଭାବ ବି ଥିବା ସରକାରୀ ଦଳ ଥି ବି, ସେଟା ବି ଆପଣ ଜାଣିଥିବେ। ବେଲେ ପୁଲିସ ତାଙ୍କେ ଆରେଷ୍ଟ କରୁଛେ କି ନାଇଁ? ଦୁସରା ଛୋଟ ମୋଟ କେସ୍ ଥି ତ, ଜୁଆ କେସ୍ ହଉ କି ଅନ୍ୟାନ୍ୟ କାଁ ମଦ କେସ୍ ଥି ନିତିଦିନ ଆପଣମାନେ ଆରେଷ୍ଟ କରିଦଉଛନ୍। କିନ୍ତୁ ଏଖେନ୍ ଦେଖୁନ୍, ଯେତେବେଲେ ଘଟଣାଟା ଘଟୁଛେ, ଏଖେନ୍ ତ ମେନ୍ ପରୀକ୍ଷା ଅଛେ ପୁଲିସର, ପ୍ରଶାସନର, ଯେ ସେ ପୁଞ୍ଜିପତିକେ ସେମାନେ ଆରେଷ୍ଟ କରବେ କି ନାଇଁ, କି ତାଙ୍କେ ମୌକା ଦେବେ, ସେ ବେଲ୍ କରି ପକାବେ, ସେ ଜାମିନ ଥି ମୁକଲି ଯିବେ କେଁ, ତାର ଉପରେ ପଦକ୍ଷେପ ଗ୍ରହଣ କରବେ କି ନି କରନ୍। ମୁଇଁ ଯେନ୍ତା କହେଲି, ଆମର ଉପଜିଲ୍ଲାପାଳ ବି ଜଣେ ମହିଳା, ଆମର ପୁଲିସ ଅଧୀକ୍ଷା ସେ ବି ଜଣେ ମହିଳା, ଯେନ୍ତା ପୌରପାଳିକାର ମୁଖିଆ ସେ ବି ଜଣେ ମହିଳା। ବେଲେ ନିଶ୍ଚିତ ଭାବରେ ଜଣେ ମହିଳା ଉପରେ ଯେତେବେଲେ ଇ ପ୍ରକାର, ମାନେ ଅତ୍ୟାଚାର ମୁଇଁ କହେବି, ଇ ପ୍ରକାର ମାନେ ଦୁର୍ବ୍ୟବହାର ପ୍ରଦର୍ଶନ କରାଯାଇଛେ, ସେତେବେଲେ ସରକାର ପ୍ରଶାସନ ଏକଜୁଟ ହେଇକରି, ସରକାରୀ କର୍ମଚାରୀମାନେ ଏକଜୁଟ ହେଇକରି ନିଜର ସୁରକ୍ଷା ଲାଗି ଯଦି ସରକାରୀ କର୍ମଚାରୀମାନକେ ପ୍ରଶାସନ, ପୋଲିସ ପ୍ରଶାସନ ଯଦି ସୁରକ୍ଷା ପ୍ରଦାନ ନି କରବା, ସେମାନେ ତାଙ୍କର କାମ କେନ୍ତା କରବେ? ମୁଇଁ ନି କହେବାର୍ ଯେ ସରକାରୀ କର୍ମଚାରୀମାନେ ସବୁ କାମ ଠିକ୍ କରୁଛନ୍ କହିକରି, କିନ୍ତୁ ହେଲେ ବି ଇଟା କୌଣସି ହିସାବରେ ଯୁକ୍ତିଯୁକ୍ତ ନୁହେଁ ଯେ ଜଣେ କର୍ମଚାରୀକେ, ମାନେ ମହିଳା କର୍ମଚାରୀକେ ଇ ପ୍ରକାର ମାନେ ଦୁର୍ବ୍ୟବହାର ପ୍ରଦର୍ଶନ କରବ। ଯଦି ସେ ତାଙ୍କର କାମ ଠିକ୍ ସେ ବି ନି କରି, ହେଲେ ତାର ଉଚିତ ପ୍ଲାଟଫର୍ମ ଅଛେ। ଆପଣମାନେ ଇଏ ପୌରପାଳିକାନେ କମ୍ପ୍ଲେନ୍ କରୁନ୍, ଇନେ ଆମର ଜିଲ୍ଲାପାଳ ବସୁଛନ୍, ତାଙ୍କେ କମ୍ପ୍ଲେନ୍ କରୁନ୍। କିନ୍ତୁ ସେ ସବୁ ଆପଣ ଅଭିଯୋଗ ନି କରିକରି ଡାଇରେକ୍ଟ ତାଙ୍କେ ଅଶ୍ଳୀଳ ଭାଷାରେ ଗାଳି ଗୁଲଜ କରବା, ଦୁର୍ବ୍ୟବହାର ପ୍ରଦର୍ଶନ କରବା, ନିଜର ଝିଅ ବୟସର କର୍ମଚାରୀମାନକେ ମାନେ ଇ ପ୍ରକାର ଯିଏ ଦୁର୍ବ୍ୟବହାର ପ୍ରଦର୍ଶନ କରୁଛେ, ସେ ଯେତେ ପ୍ରଭାବଶାଳୀ ପୁଞ୍ଜିପତି ଥାଉ ନି ଥାଉ, ତାକେ ନିଶ୍ଚିତ ଭାବରେ ଗିରଫ କରାଯିବାର କଥା କେନେ? ଏଖେନ୍ ଦେଖିକେ ଯେ ବାକି ରହେଲା ଦର୍ଶକ ବନ୍ଧୁ, ଯେ ପୌରପାଳିକା ଅଧ୍ୟକ୍ଷା ଇତାର ଉପରେ କାଣା ପଦକ୍ଷେପ ଗ୍ରହଣ କରୁଛନ୍। ଇଓ ପୌରପାଳିକା ତ ପଦକ୍ଷେପ ଗ୍ରହଣ କରିଦେଇଛନ୍, ଏଫଆଇଆର ହେଇଯାଇଛେ। ବେଲେ ଇ ଏଫଆଇଆରକେ ପୌରପାଳିକା କର୍ମଚାରୀମାନେ କେତେ ଦୂର ଆଗକେ ବଢ଼ଉଛନ୍? ଏଫଆଇଆର ହେଇଛେ କି ନାଇଁ ହେଇଛେ କନଫର୍ମ ନାଇଁ, କିନ୍ତୁ ଏ ଅଭିଯୋଗକେ କେତେ ଦୂର ଆଗକେ ବଢ଼ଉଛନ୍ କି କମ୍ପ୍ରମାଇଜ କରିକେ ଯେ ଚେଷ୍ଟା କରାଯିବା ଏ କେସ୍କେ, କି ମୌକା ଦିଆଯିବା ସେ ପୁଞ୍ଜିପତିକେ ଜାମିନରେ ମୁକଲି ଯିବାର ଲାଗି? ଯଦି ଏନ୍ତା ହୁଏ ଦର୍ଶକ ବନ୍ଧୁ, ନିଶ୍ଚିତ ଭାବରେ ସରକାରୀ କର୍ମଚାରୀମାନଙ୍କର ମାନେ ମନୋବଳଟା ଭାଙ୍ଗିଯିବା। ଆଉ ଗୁଟେ ଆମର ସୁନ୍ଦରଗଡ଼ ଲାଗି ବି ଗୁଟେ ଲଜ୍ଜାର କଥା ଯେ ଆମେ ଇନେ ମହିଳା ସରକାରୀ କର୍ମଚାରୀମାନକେ ଇ ପ୍ରକାର ବ୍ୟବହାର ପ୍ରଦର୍ଶନ କରୁଛୁ, ଯେନ୍ଟା କି ଟୋଟାଲି ମାନେ ଠିକ୍ କଥା ନୁହେଁ। ନିଶ୍ଚିତ ଭାବରେ ଏଥି ମୋର୍ ସାଙ୍ଗେ ସମସ୍ତେ ସହମତ ହେବେ କହିକିରି ମୁଇଁ ଭାବୁଛେଁ। ଆଉ ଯିଏ ବି ଦୋଷୀ ଆଏ, ସେ ଯେତେ ବି ପ୍ରଭାବଶାଳୀ ହଉ ନା କାହିଁକି, ମାନେ ଯେନ୍ ବି ଲୋକ୍ ମାନେ ସେ ମହିଳା କର୍ମଚାରୀ ଉପରେ ମାନେ ଦୁର୍ବ୍ୟବହାର ପ୍ରଦର୍ଶନ କରିଛନ୍, ସେମାନେ ତ ଏକଜୁଟ ହେଇକରି କମ୍ପ୍ଲେନ୍ ଦେଇ ଦେଇଛନ୍, ତାଙ୍କର ଉପରେ ନିଶ୍ଚିତ ପଦକ୍ଷେପ ଗ୍ରହଣ କରାଯିବା। ଯିବାର ଆଗରୁ ଫେର୍ କହୁଛି ଯେ ଆମର ଇନର ଏସପି ବି ଜଣେ ମହିଳା, ଆମର ଇନର ସବ୍ କଲେକ୍ଟର ସଦର ସେ ବି ଜଣେ ମହିଳା, ଆମର ଇନର ଆଇଆଇସି ଟାଉନ ଥାନା ସେ ବି ଜଣେ ମହିଳା, ଆମର ଯେ ଚେୟାରମ୍ୟାନ୍ ମହୋଦୟା ସେ ବି ଜଣେ ମହିଳା। ବେଲେ ସମସ୍ତେ ମିଶିକିରି ଏଖେନ୍ ଗୁଟେ ମହିଳାର ଅସମ୍ମାନ ଯେନ୍ ହେଇଛେ, ତାର ସମ୍ମାନ ବଞ୍ଚେଇ ପାରୁଛନ୍ କି? ଯେନ୍ ଲୋକ୍ ତାଙ୍କେ ଅସମ୍ମାନ ଦେଇଛେ, ସେ ତାର ଉପରେ ପଦକ୍ଷେପ ଗ୍ରହଣ କରବାର୍ ଲାଗି ପ୍ରେସରାଇଜ କରି ପାରୁଛନ୍ କି? କି ପୁଞ୍ଜିପତି ଆଘରେ ନିଜର ମୁଣ୍ଡ ନୁଏଁ ଦେବେ? ଇଟା ଆଗାମୀ ଦିନ ଥି ଦେଖି ପଡ଼ବା। ଆମେ ସୁନ୍ଦରଗଡ଼ବାସୀ ଇ ଘଟଣାର ପୁରା ନିନ୍ଦା କରୁଛୁଁ, ଆଉ ଇଥିର୍ ଲାଗି ଆମେ ସେ କର୍ମଚାରୀ ସାଙ୍ଗେ ନିଶ୍ଚିତ ଭାବରେ ଠିଆ ହେଇଛୁଁ କହିକିରି ଆମେ ଭାବୁଛୁଁ। ଦର୍ଶକ ବନ୍ଧୁ, ଏଖେନ୍ ବାକି ରହେଲା ସରକାର ଆଉ ଆମର ସୁନ୍ଦରଗଡ଼ ପ୍ରଶାସନର, ପୋଲିସ ପ୍ରଶାସନର, ଯେ ସେମାନେ ଆଗାମୀ ଦିନ ତାର ଉପରେ କାଣା ପଦକ୍ଷେପ ନେବେ କହିକିରି। ଦର୍ଶକ ବନ୍ଧୁ, ଯଦି ମୋର୍ ଭିଡ଼ିଓ ଭଲ୍ ଲାଗୁଛେ, ଇତାର ୟୁଟ୍ୟୁବ୍ ଲିଙ୍କ୍ ଆଉ ଫେସବୁକ୍ ଲିଙ୍କ୍କେ ଆପଣମାନେ ହ୍ୱାଟ୍ସଅପ୍ ମାଧ୍ୟମରେ ଚିହ୍ନା ପରିଚିତ ଲୋକମାନକେ ପଠଉନ୍। ଆଉ ଯଦି ଆପଣମାନେ ଚାହୁଁଛନ୍ ଯେ ଏଇ ଚ୍ୟାନେଲ୍ର ଆହୁରି ପ୍ରଭାବ ପଡ଼ୁ, ହେଲେ ଆଉ ମୋର୍ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ ତାକେ ନିଜେ ଜଏନ୍ କରୁନ୍, ଦୁସରାକେ ଜଏନ୍ କରୁନ୍। ମୋର୍ ଯେନ୍ ୟୁଟ୍ୟୁବ୍ ଚ୍ୟାନେଲ୍ ଅଛେ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍କେ ନିଜେ ସବସ୍କ୍ରାଇବ୍ କରୁନ୍ ଆଉ ଦୁସରା ଲୋକକେ ବି ସବସ୍କ୍ରାଇବ୍ କରିକେ କହୁନ୍। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।